ଗୁବରକେ ସମ୍ବଲପୁରୀ ଥି କାଣା କହେସନ୍? ଲିପି ମେହେର ଆସିଛନ୍ ଭେଡ଼େନ୍ ବରଗଡ଼ନୁ। ତ ଲିପି, ଗୁଟେ କଥା ଜାନିଛ? ତୁମର ଭେଡ଼େନ୍ ଥାନା, ତୁମର ଥାନା ଅଛେ ତ? ହେ ତୁମର ଭେଡ଼େନ୍ ଥାନାକେ ନେକେଁ, ମାସକ ନେକେଁ, 29 ଦିନ ନେକେଁ ଖାଲି ଚାଲୁଥିସି ମୋର୍ ଆନା ଜାନା। ଜାନିଛ? ମାନେ ଇନ ତୁମେ କାଣା ବୁଝଲ? ନା, ନା, କାଏଁ ହେଲା ଯାଇ ଯାଉଛେଁ ଜାନିଛ? ଭେଡ଼େନ୍ଟା ହେଉଛେ ମୋର୍ ମାମୁଁ ଘର୍, ହେଥିର୍ ଲାଗି ଯାଏସି। ଆଉ ଖାଇକରି ଆଇଛ? ଓ, ଉପାସ? ଓ, ହେଥିର୍ ଲାଗି ନେକେଁ ତୁମର ଚେହେରାଟା ଉତରି ଯାଇଛେ ବୋଲଛେ। ନାହେଲେ ନେକେଁ ଯେନ୍ତା ଭଗବାନ ତମକୁ ଗୁଟେ ଗଢ଼ିଛେ ନେକେଁ, ହଁ, ପୁରା ପ୍ରିପେୟାର ହେଇକରି ଆଇଛ ତ? ବେଷ୍ଟ ଅଫ୍ ଲକ୍, ବଢ଼ିଆ ସେ କାଣା କାଣା ପଚରାବେ ଯେ ନେକେଁ କହେବ, ହେଲା? ମୁଇଁ ଯାଉଛେଁ। ହଁ। ତ ଲିପି, କେତେ ପଢୁଛ କାଁ? ମୁଇଁ ପଢ଼ି ସାରିଲିନ ସାର୍, ମୁଇଁ ବୁନସି। ଓ, ପଢ଼ି ସାରିଲନ? +3 ସରଲାନ ମୋର୍। ଏବେ କାଣା କରସ? ମୁଇଁ ଭୁଲିଆ କପଡ଼ା ଯେନ୍ ଆଏସି। ଆଚ୍ଛା, ଆଚ୍ଛା। ହେଟା ବୁନସି। ଶାଢ଼ୀ ବୁନସ? ହୁଁ। ଆରେ ବାହ, ବହୁତ ବଢ଼ିଆ। ମୋର୍ ଲାଗି ଗୁଟେ କେବେ ଟ୍ରାଏ କରବ ତ ଏନ୍ତା। ଆମର୍ ଘରକେ ଯାଉନ୍ ସାର୍। ଯିମା। ମୁଇଁ କେବେ ଶାଢ଼ୀ ପିନ୍ଧମି ଯିମି ବଲ ତ। ଡ୍ରେସ୍ ବି ବନାସି ସାର୍। ଡ୍ରେସ୍ ବି? ଆରେ ବାହ, ନାଇସ୍। ବେଲେ ତ ବାଧ୍ୟ ଯିମି। ଆଚ୍ଛା, ମୁଇଁ ଗୁଟେ ବହୁତ ଇଜି କ୍ୱେଶ୍ଚନଟେ ପଚରଉଛେଁ। ଗୁବରକେ ସମ୍ବଲପୁରୀ ଥି କାଣା କହେସନ୍? ଖର୍ସି। Yes, nice. Super, bumper. ବଢ଼ିଆ ଲାଗଲା। ଆର ଇଟା କେନ୍ତା ଲାଗଲା କି ମତେ? ଆର ଥର ମୁଇଁ ପଚରିଥିଲି। ହଁ। ହୁମାରେ କେନ୍ ମନ୍ଦିର ଅଛେ? ପକର। ବୋଇଲେ ହେନ୍ତା, ଗୋବରକେ କାଣା କହେସନ୍? ଖର୍ସି। ଭଲ୍ ଲାଗଲା, ବଢ଼ିଆ। ରାଇଟ୍ ଆନ୍ସର, ଖର୍ସି, ଖତ୍ କହେସନ୍। ବଢ଼ିଆ। ଇ ସମ୍ବଲପୁରୀ ଷ୍ଟାଇଲରେ ପୁରା ମରାଠୀ ବାରି ରେଡି ହେଇକିନା ଆସିଛନ୍, ବଢ଼ିଆ ଦିଶୁଛନ୍। Thank you, ma'am. ଏଛିନି ଭାଙ୍ଗଡ଼ା କରି ବସବେ କାଣା? ହଁ, ଲାଗୁଛେ। ଆପଣଙ୍କର ଲାଗି ଗୋଟେ ଇଜି କ୍ୱେଶ୍ଚନ। ଅନ୍ନପୂର୍ଣ୍ଣା କେନ୍ ଦେବୀକେ କହେସନ୍? ମୁଇଁ ଟିକେ ଆଉ ଟିକେ ଏଲାବୋରେଟ କରିଦଉଛେଁ। ଇଟା ତ, ମାନେ ଆମେ ବାରମ୍ବାର କହୁଛୁ, ପଶ୍ଚିମ ଓଡ଼ିଶାରେକେ ବେସ୍ କରିକିରି ହିଁ ଆମେ କ୍ୱେଶ୍ଚନ କରମୁ। ବୋଲେ ଅନ୍ନପୂର୍ଣ୍ଣା କେନ୍ ଦେବୀକୁ କହେମା ବୋଲେ ଏଟା ପଶ୍ଚିମ ଓଡ଼ିଶା ନିଏ, ସ୍ୱତନ୍ତ୍ର କ୍ୱେଶ୍ଚନ ଆଏ। କିନ୍ତୁ ଆମେ ଏନେ ଗୁରୁବାର ବି କରୁଛୁ ଓଡ଼ିଶାରେ। ଯେନ୍ ଖର୍ସି କହେଲ ହେନୁ ରିଲେଟେଡ କରୁଛେଁ ଯେ ଗୁରୁବାରରେ କାଁ କରସୁଁ? ଖର୍ସି ଲିପା ପୁଛା କରିକିରି ଫେର୍ ତ ପୂଜା କରସନ୍ କି ନାଇଁ? ହାଁ? ବୋଇଲେ ସମସ୍ତେ ଜାନିଛନ୍ ଯେ ଗୁରୁବାରରେ ଆମେ କେନ୍ ଦେବୀଙ୍କୁ ପୂଜା କରୁଛୁଁ। କିନ୍ତୁ ଇନେ କ୍ୱେଶ୍ଚନ ହଉଛେ, ସେନୁ ରିଲେଟେଡ କର୍ମା, ଅନ୍ନପୂର୍ଣ୍ଣା ଦେବୀ କାହାକୁ କହେମା? ଲକ୍ଷ୍ମୀ। ହେନେ ତ ମାର ଖାଇଲ ସବୁ ଯାକ। ଏତେ ସହଜିଆ କ୍ୱେଶ୍ଚନ କିଏ ପଚରାବା? ଭାବ ଟିକେ। ଆର୍ କେନ୍ ଦେବୀଙ୍କୁ ନିହେ? ପାର୍ବତୀ। ହଁ, କାହିଁ ଲାଗି? କାଏଁ ବୋଇଲେ ଶିବ ଭଗବାନ। ହଁ, ଶିବ ଭଗବାନ କାଁ ହେଲା? ଅଲଗା କାହିଁ ଦେବୀ କାରି ନାଇଁ ହେଲେ, ପାର୍ବତୀ କାହିଁ ଲାଗି ହେଲେ? ସେ ଜଗତର ମା। ନାଇଁ, ଜଗତର ମା ନାଇଁ, ମାନେ ଗୁଟେ ମାଇଣ୍ଡରେ ତ ଆଇଥିବା ନା, ଆମେ ଆଉ କେନ୍ ଦେବୀ ବୋଇଲେ ଖାଲି ଯୁଡ଼େ ହିଁ ଦେବୀ ତ ନାଇଁ ନ। ବୋଇଲେ ଲକ୍ଷ୍ମୀ ନୁହନ୍ କି ଧାରସିଆ ମାଇଲ, ଲକ୍ଷ୍ମୀ ନୁହନ୍ ପାର୍ବତୀ, ପାର୍ବତୀ ନୁହନ୍ ଆର୍ କେନ୍ ଦେବୀ, ସେଟା ନାଇଁ ସରସ୍ୱତୀ, ଏନ୍ତା ଧାରସିଆ ମାଇଲ କାଁ? ମାନେ କାଣା ଭାବିକିରି ପାର୍ବତୀ କହିଲ? ପାର୍ବତୀ is right question, ମାନେ ଆନ୍ସର କ୍ୱେଶ୍ଚନ। କିନ୍ତୁ କାଣା ଭାବିକିରି କହିଲ? ଫଟୋରେ ଦେଖିଥିଲି ଯେ ଶିବ ମହାପ୍ରଭୁ ଖାଇବାକେ ଦଉଛନ୍। ହଁ, ଶିବ ମହାପ୍ରଭୁ ହଉଛନ୍ ମାନେ ଖାଦ୍ୟ ପ୍ରିୟ ଲୋକ, ବଢ଼ିଆ ଖାଇବା ଲାଗି ସେ ପସନ୍ଦ କରସନ୍। ଆର୍ ଖାଦ୍ୟ ପ୍ରିୟ ଲୋକଙ୍କୁ ସେ ହିଁ ଖୁଏଇ ପାରବା, ମନ ଭରିକିରି ଖୁଏଇ ପାରବା, ଯିଏ ଅନ୍ନପୂର୍ଣ୍ଣା ହେଇଥିବା। ହେଲା, ଲକ୍ଷ୍ମୀ ହଉଛନ୍ ଦେବୀ ଆନ୍, ସେ ଲକ୍ଷ୍ମୀ ବୋଇଲେ କାଣା? ସେ ଧନ ସମ୍ପତ୍ତି ତମର, ଆମର ଲକ୍ଷ୍ମୀ ଆମର ଘରେ ଆସୁନ୍, ଖାଇବାରଟା ବୋଲି ଆସୁନ୍ ନାଇଁ, ମାନେ ଧନ ସମ୍ପତ୍ତିର ଲକ୍ଷ୍ମୀ ଆସୁନ୍ ବୋଲସନ୍। କିନ୍ତୁ ଖାଇବାରଟା ଅନ୍ନପୂର୍ଣ୍ଣା, ଯିଏ ଅନ୍ନ ହିଁ ପୂର୍ଣ୍ଣ କରିପାରସି, ତାକେ ସନ୍ତୋଷ କରିପାରସି, ସେ ପାର୍ବତୀ ହିଁ ଆନ୍। ଓକେ, ବଢ଼ିଆ କ୍ୱେଶ୍ଚନର ଆନ୍ସର ବଢ଼ିଆ ଦେଲ, କିନ୍ତୁ ଟିକେ କନଫ୍ୟୁଜନ। ମୋରଟା ଟିକେ ଜାନଛ ତ, ବୁଝିଲ? ବୋଇଲେ ଏଇ ଯେନ୍ ଗୁଟେ ପିନ୍ଧା ଉଢ଼ାଟେ କଲ, ମାନେ ସମ୍ବଲପୁରୀକେ ଇଟା ଭାଙ୍ଗଡ଼ା ଷ୍ଟାଇଲରେ, କାଣା ଭାବିକିରି ଇଟା? ମଝିରେ ଫେର୍ ଇଟା ଗୁଟେ କାଣା ଗୁଟେ ଅଣ୍ଟାରେ ପକେଇଛ କି? କାଁ ବୋଲସନ୍ ତାକେ? କାଁ ବୋଇଲେ? ହେ ଯେନ୍ ଅଣ୍ଟାରେ ପକେଇଛ ଗୁଟେ ଝଲମଲ କରୁଛେ, ହେଟା କାଣା ବୋଲସନ୍? କମରବନ୍ଦ ତ କହେସନ୍। କମରବନ୍ଦ କହେସନ୍। ଆଚ୍ଛା, ଆଚ୍ଛା। ଅଣ୍ଟା ସୂତା ଆଗ କହୁଥିଲେ ଲୋକମାନେ, ମାନେ ମାଇଝି ମାନେ ପିନ୍ଧୁଥିଲେ। କାଣା କହେସନ୍ କହେଲ ଏଟା? କମରବନ୍ଦ। କମରବନ୍ଦ। ଓହୋ, ଆଉ ବେକଟାକେ ବେକବନ୍ଦ କହେସନ୍ କି? ଟଟିଆ। ଟଟିଆ। Yes, this is very purely Sambalpuri word. ଟଟିଆ। ଦାଦା, ତୁମର କ୍ୱେଶ୍ଚନ। ଆଚ୍ଛା, ମୋର କ୍ୱେଶ୍ଚନ ହେଲା, ଅତି ସୁନ୍ଦରୀ ଲୋ ଚହଟ ଗୁରି, ତତେ ଯେ ବୋ ହେଲି ବିହା, ଧନ ବୟସ ସରଲା, ଧନ ବୟସ ସରଲା, ଦାଡ଼େ ବସଉଛୁ ସଭା। ବୁଢ଼ୀ ମାଇଝି। ବୁଢ଼ୀ ମାଇଝି। ଇଟା ମାଇଝି କି? ବୁଢ଼ୀ ମାଇଝି କାଁରି ହେବା? ସେ କହୁଛେ, ଅତି ସୁନ୍ଦରୀ ଲୋ ଚହଟ ଗୁରି। ସେ କହୁଛେ, ବୁଢ଼ୀ ମାଇଝି ନାଇଁ କହବା। ଅତି ସୁନ୍ଦରୀ ଲୋ ଚହଟ ଗୁରି, ତାକେ ପରେ କହୁଛେ, କାହାକେ କହୁଛେ? ସୁନ୍ଦରୀକେ କହୁଛେ। ଚହଟ ଗୁରିକେ ବୋଇଲେ କାଣା? ମାନେ ଯୌବନରେ ଭରପୁର, ପୁରା ମହ ମହ ବାସି ଯାଉଥିବା, ଗାଁରେ ପୁରା ସମସ୍ତେ ୱା, ହେ ସୁନ୍ଦରୀଟେ ବୋ ବୋଲଥିବେ। ଅତି ସୁନ୍ଦରୀ ଲୋ ଚହଟ ଗୁରି, ଗୁରା ତକ୍ ତକ୍ ହେଇଥିବା। ତତେ ହେଲି ବିହା, ତତେ ବିହା ହେଲି ଯେବେ, ଏବେ ଯେନୁ ଧନ ବୟସ ସରଲା, ଯେବେ ଧନ ବୟସ ସରଲା, ଦାଁଡ଼େ ବସଉଛୁ ସଭା। ବୋଇଲେ କାଣା? ତାର ଅର୍ଥ କାଣା? ନାଇଁ ଜାନି ସାର୍। ହେ କ୍ୱେଶ୍ଚନରେ ହିଁ ଆନ୍ସର ଅଛେ, ଦେଖ। ସୁନ୍ଦରୀ ମାଇଝି ଯେତେବେଲେ ବିହା ହେଇଯାଇସି ଭଲ୍ ଆଏ, ତମର୍ନେ ଯେତେବେଲେ ଧନ ସମ୍ପତ୍ତି ଥିସି, ଆର୍ ବୟସ ଥିସି। ଯେତେବେଲେ ତମର୍ନେ ବୟସ ନାଇଁ ରହେବା, ତମର୍ନେ ସୁନ୍ଦର ନାଇଁ ଥିବା, ବୁଢ଼ା ହେଇଯିବ, ତମର୍ନେ ଧନ ସମ୍ପତ୍ତି ନାଇଁ ରହେବା, କାଙ୍ଗାଲ ହେଇଯିବ, ହେତେଲେ ଆଉ ସେ ତମକୁ ନାଇଁ ପଚରେ। ତମର ଗୁଣଗ୍ରାମ, ବେକାର ଗୁଣଗ୍ରାମ, ଦାଁଡ଼ରେ ହାଟନେ ବସାସନ୍ ସଭା କରିକିରି, ହେନେ ଅନ୍ୟମାନଙ୍କୁ କହେବାରଟା। ବୁଝିଲ? ବୁଝିଲ କି ନାଇଁ? ବୁଝିଲି। ଏବେ ବୁଝିଲ ତ? ବୋଇଲେ ଧନ ସମ୍ପତ୍ତି ନାଇଁ ଥିଲେ ମାଇଝି ମାନେ ନାଇଁ ପଚରାବା ବୋଲିକିରି ଇଟା ଦାୟକା ମାରୁଛ। ଇଟା ଗୁଟେ ଦାୟକା। ଓକେ? ତମେ ତମର ହବି ଲେଖିଛ, ମାନେ ଖାଲି ସିଙ୍ଗିଂ। ହାଁ? ଆର୍ ବଢ଼ିଆ ତ, ମାନେ ନଚା ଗୁଟେ ଡ୍ରେସରେ ଲେଖାନ୍ ଆଇଛ ଲେଖାନ୍ ଲାଗୁଛେ। ନାଚି ଜାନସି, ଗୁଟେ ହବି ଲେଖସନ୍ ବୋଲିକରି ଲେଖି ଦେଇଛେ। ଆଚ୍ଛା, ସିଙ୍ଗିଂଟା ଫେଭରାଇଟ୍ ହେ। ବୋଇଲେ ଆମେ ଗୀତଟେ ଶୁନମା ନାଇଁ କାଁ? ଗୁଟେ ସମ୍ବଲପୁରୀର ବେଷ୍ଟ ଗୀତ, ଆମେ ସମସ୍ତେ ଖୁସ୍ ହେଇଯିମୁ ଯେନ୍ତା, ହେନ୍ତା ଗୀତଟେ କହ। ସମ୍ବଲପୁରୀ ଫୋକ୍ ସଙ୍ଗ ହେଲେ ଆଉ ଭଲ୍ ଲାଗବା। ଡାଲଖାଇ ରସରକେଲି, ମାଇଲାଜଡ଼। ସମ୍ବଲପୁରୀ ନାଇଁ ଗାଇ ଜାନେ କାଁ? ସମ୍ବଲପୁରୀ ତ ଗାଇ ଜାନବା ନା? କେନ୍ସି ବି ଗୀତ, ସମ୍ବଲପୁରୀ ଗୀତ ଗାଅ। ପଦେ, ପଦେ। ଯେନ୍ଟା ତମକୁ ବହୁତ ଭଲ୍ ଲାଗ୍ସି, ତମର ଫେଭରାଇଟ୍ ସଙ୍ଗ। ଗଙ୍ଗାଧର ଜୟନ୍ତୀ, ଗଙ୍ଗାଧରର ଗାନାଟେ ଅଛି, ଆପଣ ଜାଣିଛନ୍? କେନ୍ ଗାନା? ବିଶ୍ୱ ଦେଖ ମଧୁମତି। ହଁ, ଓକେ, ୟେସ୍। ହେଟା ଗାଇବ? ଓକେ, ବଢ଼ିଆ। Okay, bye. Best of luck. ଆମେ କିନ୍ତୁ ତମର ଡ୍ରେସରେ ଜାନୁଥିନୁ ଯେ ଗୋଟେ ନାଚଟେ କରବ କାଁ ବୋଲିକିରି। ବୋଇଲେ ଠିକ୍ ଅଛେ, ବାକି ଆମେ ଭବିଷ୍ୟତରେ ବି ନାଚ ଦେଖି ପାରମା। Okay, best of luck. ବିଶ୍ୱ ଦେଖ ମଧୁମୟ ରେ ଜୀବନ, ବିଶ୍ୱ ଦେଖ ମଧୁମୟ।